ତ କର୍ମଫଳକେ ନେଇକିରି ଆପଣଙ୍କର ମାନଙ୍କର ଲାଗି ବହୁତ ଗୋଟେ ସୁନ୍ଦର ଷ୍ଟୋରିଟେ ନେଇକିରି ଆସିଛେ। ଧ୍ୟାନ ଦେଇକିରି ଶୁନବେ, ବହୁତ ଭଲ ଲାଗବା। ଗୋଟେ ଗାଁରେ ଦୁଇଟା ସାଙ୍ଗ ରହୁଥିସନ୍, ହେଲା। ଆଉ ସେ ତାକର କାମ ହଉଛି, ଡେଲି ସେମାନେ ଜଙ୍ଗଲକେ ଯିବେ, ଜଙ୍ଗଲରୁ କାଠ କାଟିକିରି ଆନବେ ଆଉ ଏନ୍ତା ହିସାବରେ ତାକର ଜୀବିକା ନିର୍ବାହ ହଉଥିଲା। ତ ଦିନେ କାଁ ହେସି, ଠିକ ଗଛ କାଟଲା ବେଲେ ଗୋଟେ ବାକସଟେ ଜଣକେ ଦିଶସି, ହେଲା। ସେ ବାକସଟା ଏନ୍ତା ହିସାବେ ଥିସି ଯେ ତାର ଉପରର ଭାଗଟା ଟିକେ ଖାଲି ଦିଶୁଥିସି ଉପରେ ଉପରେ, আর ବାକିଟା ମାଟି ତଲେ ଥିସି, ହେଲା। ବେଲେ ସେ କାଁ କରସି, ତାର ସାଙ୍ଗ ଆରେ ସାଙ୍ଗକେ ଡାକସି, "ଆ ଦେଖିଆ, କାଣା ଗୋଟେ ଅଛେ ଇନୁ ଗଛ ତଲେ।" ତ ବାକସ ଯେତେବେଲେ ଖୋଲସନ୍, ବାକସ ଭିତରେ ହୀରା, ମୋତି, ମାଣିକ୍ୟ ସବୁ ଥିସି, ହେଲା। ବହୁତ କିମତି ଜିନିଷ ମାନେ ଥିସି। ବେଲେ "ହେ ପ୍ରଭୁ, ବହୁତ ବହୁତ ଧନ୍ୟବାଦ", ଭଗବାନକେ ଧନ୍ୟବାଦ କରସନ୍ ଆଉ ବହୁତ ଖୁଶ ହେଇଯାସନ୍ ଦୁଇ ଜଣ, ହେଲା। ତ ଇନୁ ଗୋଟେ ଖତରା ଟୁଇଷ୍ଟ ଅଛେ। ଇନୁ କାଁ ହେସି, ଇନୁ ଜଣଙ୍କର ନିୟତ ଖରାପ ହେଇଯାଏସି। ସେ ଭାବସି ଯେ ସବୁ ସମ୍ପତ୍ତିର ମାଲିକ ମୁଇଁ ଯଦି ହେଇଯିମି, ବହୁତ ବଢିଆ ହେବା। ହେଲେ ସେ କାଁ କରସି, ତାର ସାଙ୍ଗେ ପଜାଡୁ ଟଙ୍ଗିଆ ଫସାତି ମାରି ଦେସି, ହେଲା। ଆଉ ସବୁ ସୁନା ରୂପା ଧରିକିରି ସେ ଗୋଟେ ଅଲଗା ଦେଶକେ ପଲାସି, ହେଲା। ଆଉ ସେନୁ ଆରାମସେ ବିହା ଚୁରା ହେଇକିରି, ଛୁଆ ପିଲା ହେଇକିରି, ଆରାମସେ ଜିନ୍ଦଗି ଏସରେ ଜିଉଁଥିସି, ହେଲା। ଆଉ ଇତାର ଗୁଟେ ବୋଲି ପିଲା ଥିସି, ହେଲା। ଆଉ ଇତାକେ ଯେତେବେଲେ 12 ବରଷ ହେସି, ତାକେ ଗୋଟେ ରେୟାର ବେମାରଟେ ହେସି, ରେୟାର ଡିଜିଜଟେ। ତ ସେ ବେମାରର ଇଲାଜ କେନ୍ସି ଜାଗାରେ ସମ୍ଭବ ନୁହେଁ, ହେଲା। ସେ ଦେଶ ବିଦେଶ ସବୁ ଜାଗାରେ ତାର ଛୁଆକେ ମାନେ ଟ୍ରିଟମେଣ୍ଟ ଲାଗି ଦୌଡ଼ିସି। ବୁଆ କେନ୍ତା କରବା, ତାର ଛୁଆକେ ଏମିତି ଥୋଡ଼ି ମରିଦେବା? ବେଲେ ସବୁ ଜାଗାରେ ଡକ୍ଟର ମାନେ ହାତ ଟେକି ଦେସନ୍, "ଆମେ ନାଇଁ ପାରୁ, ଏଇଟା ବହୁତ ଗୋଟେ ରେୟାର ଡିଜିଜଟେ ଆଉ ବର୍ତ୍ତମାନ ତ ତାର ଇଲାଜ ଦୁନିଆରେ ନୁହେଁ ବାହାରେ।" ତ ଇ ଚକରତି ତାର ଯାହା ପଇସା ପତର, ଧନ ସମ୍ପତ୍ତି ସବୁ ଥିସି, ସବୁ ତାର ଛୁଆର ଉପରେ ଖର୍ଚ୍ଚା କରିଦେସି। ବେଲେ ଛୁଆର ଯେତେବେଲେ ଲାଷ୍ଟ ଷ୍ଟେଜ୍ ଥିସି, ତାର ବାପାକେ ପାଖେ ଡାକସି ଆଉ କହେସି ଯେ "ମତେ ଚିହ୍ନି ପାରିଲୁ କିଏ ଯେ ମୁଇଁ?" ବୋଲସି। ତାର ବା ତାର ଛୁଆକେ ଦେସି, "କେନ୍ତା କଥା କହୁଛି?" ବେଲେ, "ସୋର କର, ମତେ ମାରି ଦେଇଥିଲୁ ତୁଇ। ସୋର କର, 30 ବର୍ଷ ତଲର କଥା, ମତେ ମାରି ଦେଇଥିଲୁ ତୁଇ ସୁନା ଟିକେ ଲାଗି ହେଁ।" ତ ମୋରାଲ ଅଫ the story ଏଇଟା ଯେ ଇ ଜାଗାରେ ଦୁଇଟା କନକ୍ଲୁଜନ ବାହାରୁଛି। ଗୋଟେ ତ ସେ ତା ସାଙ୍ଗକେ ଯେନ୍ ଧୋକା ଦେଇଥିଲା, ସେଥିର୍ଲାଗି ସେ ପିଲା ରୂପେ ଜନ୍ମ ନେଲା ଆଉ ତାର ସାଙ୍ଗର ସବୁ ସମ୍ପତ୍ତି ସାରିଦେଲା। ଆଉ ଗୋଟେ ହେଲା, ମା ବାପାର କର୍ମର ଫଲ ଛୁଆ ଉପରେ ପ୍ରଭାବ ପଡସି ଭାଇ। ଏ ଜାଗାରେ ଛୁଆ କାଁ ଦୋଷ କରିଦେଲା, ତାକେ ଯେନ୍ ବେମାରଟା ହେଲା, ହେଲା। ତ ମୋର ହିସାବରେ କରମଟା ଠିକ ରଖ, ବାକି ସବୁ ଭଗବାନ ଦେଖବା। ଜୟ ସିୟାରାମ।